ତ ଦେଖ, ଏଟା ନି ଦିଖବାର ବାକି ଆଡଜଷ୍ଟ କର। ଷ୍ଟ୍ରେଟ୍ ପିସ୍ ରେଟ୍ ସିଷ୍ଟମ ପଢ଼ମା ଆଉ Taylor differential piece rate system ପଢ଼ମା। କାଲ୍ ମୁଇଁ ବତେଇ ଦେଇଥିଲି ଷ୍ଟ୍ରେଟ୍ ପିସ୍ ରେଟ୍ ସିଷ୍ଟମ ଆଉ ଟେଲରଟା କାଣା। ଆଜ୍ ତାହାକେ ପୁରା ଭଲସେ ଏକ୍ସପ୍ଲେନ୍ କରୁଛେଁ। ପହଲା ଆମା ଷ୍ଟ୍ରେଟ୍ ପିସ୍ ରେଟ୍ ସିଷ୍ଟମ ଥି। ଷ୍ଟ୍ରେଟ୍ ପିସ୍ ରେଟ୍ ସିଷ୍ଟମ କାଁ କହେସି? ଷ୍ଟ୍ରେଟ୍ ମାନେ ସିଧା, କାଣା? ଟେଢ଼ା ବେଙ୍ଗଟା ନୁହେଁ, ଏଟା ସିଧା ଏ। ବୁଝି ପକାବ ତାହାକେ। ତୋର ମନକେ ମୁଇଁ ନି ବୁଝେନି, ଏଟା ପଛେ ବୁଝବାର ଲାଗର ଜିନିଷ। ଯେନ୍ତା ଇ ପିଲାମାନଙ୍କର ମନଟା ଷ୍ଟ୍ରେଟ୍ ଏ, ବୁଝି ପକାବ। ଟୁକେଲ ମାନଙ୍କରଟା ବୁଝବାର ମୁସ୍କିଲ ଏ। ସୁଇଙ୍ଗ, ମୁଡ୍ ସୁଇଙ୍ଗ, ପାଗଲ ବଗେରା ହଉଛି। ଷ୍ଟ୍ରେଟ୍ ପିସ୍ ରେଟ୍ ସିଷ୍ଟମ ଥି କାଁ ହେସି? ତମେ ଯେତକିଟା ସାମାନ ବନାବ, ଇନେ total earning equal to unit produce into rate per unit। ଇ ଦୁଇଟା ଥି ଆମର ବାହାରି ଯିବା ଟୋଟାଲ ଆର୍ନିଂ। ଯେନ୍ତା କି ମୁଇଁ 100ଟା ସାମାନ ବନେଇଛେଁ। କେତେଟା ସାମାନ ବନେଇଛେଁ? 100ଟା ୟୁନିଟ୍ ବନେଇଛେଁ, 100ଟା ୟୁନିଟ୍ ଇଟା ବନେଇଛେଁ ଭାବ। ଆଉ ଗୁଟେ ୟୁନିଟ୍ ଇଟା ବନାଲେ ମତେ 5 ଟଙ୍କା ମିଲୁଛେ, ବେଲେ 100ଟା ୟୁନିଟ୍ ଇଟା ବନାଲେ କେତେ ମିଲବା? 500 ଟଙ୍କା। ଆଏ କି ନୁହେଁ? ଇଟା ଷ୍ଟ୍ରେଟ୍ ପିସ୍ ରେଟ୍ ସିଷ୍ଟମ ଆଏ। ତ ଷ୍ଟ୍ରେଟ୍ ପିସ୍ ରେଟ୍ ସିଷ୍ଟମ ଥି କାଁ ହେସି, ଧ୍ୟାନ ଦିଅ। ଯେତକିଟା ସାମାନ ବନେଇଛ, ଯେନ୍ତା କି ଇନେ କେତେଟା, ମୁଇଁ 100ଟା ସାମାନ ବନେଇଛେଁ, ଇନଟୁ ରେଟ୍ ପର ୟୁନିଟ୍, ଗୁଟେ ଗୁଟେ ୟୁନିଟ୍ ଥି କେତେ ଟଙ୍କା ମିଲବା ସେଟା ମଲ୍ଟିପ୍ଲାଏ କରିଦେଲେ ତମର ଟୋଟାଲ ଆର୍ନିଂ କ୍ୟାଲକୁଲେସନ ହେସି। ମନେ କର ଝନେ 2000ଟା ୟୁନିଟ୍ ବନେଇଛେ। କେତେଟା ୟୁନିଟ୍ ବନେଇଛେ? 2000ଟା ଇନଟୁ 5 ଟଙ୍କା ଗୁଟେ ୟୁନିଟ୍ କେ, ବେଲେ କେତେ ହେବା? 10,000 ଟଙ୍କା ତାହାକେ ମିଲବା। ବୁଝଲ? ଏଥି ବୁଝବାର କିଛି ନ, ସିମ୍ପଲ ଜିନିଷ ଅଛି। ଯେତକିଟା ସାମାନ ବନାଅ, ହେ ହିସାବ ଥି ପଇସା ମିଲବା। ଗୁଟେ ବନାଲେ 5, ଦୁଇଟା ବନାଲେ 10, 100ଟା ବନାଲେ 500, 2000ଟା ବନାଲେ 10,000। ଡିଫରେନ୍ସିଆଲ ପିସ୍ ରେଟ୍ ସିଷ୍ଟମ ଟିକେ ଅଲଗା ଅଛି। ଏଟା ବି କିଛି କଡ଼ା ନ, ଇଜି ଅଛି। ଡିଫରେନ୍ସିଆଲ ପିସ୍ ରେଟ୍ ସିଷ୍ଟମ ଥି ଗୁଟେ ଷ୍ଟାଣ୍ଡାର୍ଡ ପ୍ରଡକ୍ସନ ସେଟ୍ କରାଯାଇଛେ। ଷ୍ଟାଣ୍ଡାର୍ଡ ପ୍ରଡକ୍ସନ ମାନେ ଷ୍ଟାଣ୍ଡାର୍ଡ ଆଉଟପୁଟ। ମାନେ କାଣା? ତମକେ ଟାର୍ଗେଟ ଦିଆଯିବା କି ଦିନେ ଥି 500 ୟୁନିଟ୍ ବନାବାର ଏ। କେତେ ୟୁନିଟ୍ ବନାବାର ଏ? ମୁଇଁ ତମକେ ଟାର୍ଗେଟ ଦେଲି, ଦିନେ ଥି କେତେଟା ଇଟା ବନାବ? 500ଟା ୟୁନିଟ୍ ଇଟା ବନାବ କହେଲି। ଦୁଇଟା ୱାର୍କର ଅଛନ୍, ୱାର୍କର ଏ ଆଉ ୱାର୍କର ଏ କାଁ କରିଛେ? 400ଟା ଇଟା ବନେଇ ପାରଲା। ଆଉ ୱାର୍କର ବି କାଁ କରଲା? 650ଟା ଇଟା ବନେଇ ପକାଲା। ୟୁନିଟ୍ସ କେ ମୁଇଁ ଇଟା କହୁଛେଁ, ଭଲସେ ବୁଝବ। କେତେ ଟାର୍ଗେଟ ଦେଇଥିଲି? 500। ଏ କେତେ ବନାଲା? 400। ବି କେତେ ବନାଲା? 650। ତ ଏ ବିଲୋ ଷ୍ଟାଣ୍ଡାର୍ଡ କାମ କରିଛେ କି ନି କରି? ମାନେ ଯେତକି କାମ ଦେଇଥିଲି ତାହାକେ, ତାରନୁ କମ କାମ କରିଛେ, ଆଉ ବି ଏବଭ ଷ୍ଟାଣ୍ଡାର୍ଡ କାମ କରିଛେ। ତ ଇମାନଙ୍କର ପଇସା କେତେ ମିଲବା? ଦେଖ, ଇନେ ବି 5 ଟଙ୍କା ଆଏ ଭାବି ପକ। ଇ 400ଟା ୟୁନିଟ୍ ବନେଇଛେ ଇନଟୁ ଗୁଟେ ୟୁନିଟ୍ କେ ମନେକର 5 ଏ, ଇନର ହିସାବ ଥି ହିଁ ଚଲୁ। ବେଲେ କେତେ? 4 ପଞ୍ଚେ, ସରି, ହଁ, 4 ପଞ୍ଚେ 20, 2000 ଟଙ୍କା। ହଁ କି ନାଇଁ? ଆଉ ଇଟାକେ କେତେ ଟଙ୍କା ମିଲବାର କଥା? ଇ 650ଟା ବନେଇଛେ ୟୁନିଟ୍ସ ଇନଟୁ ଗୁଟେ ୟୁନିଟ୍ କେ 5 ଟଙ୍କା, ବେଲେ କେତେ ହେବା? 3250 ଟଙ୍କା। ଏତକି ହଉଛେ। ଲେକିନ୍ ଧ୍ୟାନ ଦିଅ, ଟେଲର କାଁ କହେସି? ଯଦି ତମେ ଷ୍ଟାଣ୍ଡାର୍ଡ ନୁ କମ୍ କାମ କରବ, ବେଲେ ତମକେ 80% ପଇସା ମିଲବା। କେତେ ପରସେଣ୍ଟ? 80%। ଆଉ ଷ୍ଟାଣ୍ଡାର୍ଡ ନୁ ଜାଦା କାମ କରଲେ 120%। କେତେ ପରସେଣ୍ଟ? 120% ପଇସା ମିଲବା। ତ ଇଟାକେ କେତେ ଟଙ୍କା ମିଲବାର କଥା? 2000। ଯେତକିଟା ଇଟା ବନେଇଛେ ଇନଟୁ 5 ଟଙ୍କା ହିସାବ ଥି ତାର 2000 ଟଙ୍କା ବନୁଛେ। ଲେକିନ୍ ଯେହେତୁ ଇ କମ୍ କାମ କରିଛେ ଷ୍ଟାଣ୍ଡାର୍ଡ ନୁ, ବେଲେ ତାକେ 80% ପଇସା ମିଲବା, 20% ପଇସା କାଟିଦେମା, ବେଲେ 2000ର 80% କେତେ ହେସି ବୋ? 1600 ଟଙ୍କା ମିଲବା। ବୁଝଲ? 20% ପଇସା କାଟିଦେଲା। ଇ କାଁ କରିଛେ? ତାହାକେ ଯେତେ ଟାର୍ଗେଟ ଦେଇଥିଲା, ତାରନୁ ବେଶୀ କାମ କରିଛେ, ବେଲେ ତାକେ ଯେତକି ପଇସା ମିଲବାର କଥା, 120, ମାନେ ଇଟା 100%, ତାରନୁ ଆଉ 20% ଏକ୍ସଟ୍ରା ମିଲବା। ତ ଇ 35, ସରି, 3250ର 120% କେତେ ହେସି? 3900 ପଇସା ମିଲବା। ବୁଝଲ? ଇଟା ଏ ଟେଲର। କିଏ? ଟେଲର। ଏତକି ହିଁ କଥା ଅଛେ ଦୁଇଟା ଭିତରେ। ଷ୍ଟ୍ରେଟ୍ ପିସ୍ ରେଟ୍ ସିଷ୍ଟମ ପୁରା ସିଧା ଏ, କିଛି ଟେନସନ୍ ନେବାର ନି, ଯେତ୍କି ସାମାନ ବନେଇଛ ହେତ୍କି ପଇସା ମିଲିଯିବା। ଟେଲରଟା ଟିକେ କେଚ୍ କେଚ୍ ଅଛି, ହେତେ ଭି ନିନ। ଦେଖବ ଷ୍ଟାଣ୍ଡାର୍ଡ କେତେ ଅଛି, 500ଟା ଟାର୍ଗେଟ ଦେଇଛନ୍, ତାର ନୁ କମ୍ ବନେଇଛେ, 2000 ଟଙ୍କା ହଉଛେ, ହେତାର ନୁ ଭି ଆଉ କମ୍ ପଇସା ମିଲବା, 80%। ଏଟା 100%, ତାର 80%, 1600 ପଇସା। ବେଶୀ କାମ କରିଛ, ଯେତେ ପଇସା ମିଲବାର କଥା, ଏଟା 3250, ଏଟା 100%, ତାର ନୁ ଏକ୍ସଟ୍ରା 20%, 120% ପଇସା ମିଲବା, 2900 ଟଙ୍କା, ସରି, 3900, 2900 କହି ଦଉଛେ। ବୁଝିଲ? ଏଟା ଟେଲର ଆଉ ଷ୍ଟ୍ରେଟ୍‌ର କାହାନୀ ଏ, ଆଉ ଅଲଗା କିଛି ନିନ। ଏଟା ପଡ଼ସି, ପ୍ରାୟ ପଡ଼ସି, ଧ୍ୟାନ ଦେବ। ନମ୍ବର ଗୁଟେ କର୍ମା। ନମ୍ବର ଗୁଟେ କରବାର ଆଘନୁ ଧ୍ୟାନ ଦେବ, କ୍ୱେଶ୍ଚନ୍ ଥି ଘାଏ ଘାଏ ରେଟ୍ ପର ୟୁନିଟ୍ ନି ଦେଇଥାଏ। ଇଟା ନି ଦେଇଥାଏ। ରେଟ୍ ପର ୟୁନିଟ୍ ମାନେ କାଣା? ଗୁଟେ ସାମାନ ବନାଲେ କେତେ ଟଙ୍କା ମିଲବା, ହେଟା ନି ଦେଇଥାଏ। ଯଦି ଦେଇଥିଲେ କେନ ଜାନବ ବୋ, ମୁଇଁ 400ଟା ଇଟା ବନାଲି, କେତେ ଟଙ୍କା ମିଲବା, ଜନା ହିଁ ନିହା ପଡ଼େ ମତେ। ଗୁଟେ ଇଟା ବନାଲେ କେତେ ଟଙ୍କା ମିଲବା ଯେ, ବେଲେ ହେ ଜାଗା ଥି କେନ୍ତା କ୍ୟାଲକୁଲେସନ କର୍ମା, ସେଟା ଶିଖମା। ହମକେ ଦୁଇଟା ଜିନିଷ ଦରକାର ଟେଲରର କ୍ୟାଲକୁଲେସନ କରବାର୍ ଲାଗି, ଗୁଟେ ହେଲା ରେଟ୍ ପର ୟୁନିଟ୍, ଆଉ ଗୁଟେ ହେଲା ଷ୍ଟାଣ୍ଡାର୍ଡ ଆଉଟପୁଟ ୟା ଫିର ଷ୍ଟାଣ୍ଡାର୍ଡ ପ୍ରଡକ୍ସନ। ଇ ଦୁଇଟା ଜିନିଷ ଯଦି ଗୁଟେ କ୍ୱେଶ୍ଚନ ଥି ଦେଇଥିଲା, ବେଲେ ଟେଲର ଇଜିଲି କରି ପାରମା, ଟେଲର ମେଥଡ ଥି। ନି ଦେଇଥିଲେ ଟିକେ ଦିମାଗ ଲଗେଇ କରି ବହରାମା, ବେଶୀ ଦିମାଗ ଲଡ଼େଇ ନି ଲାଗେ, ବୁଝି ହେଲା? ଏଟା କ୍ୱେଶ୍ଚନକେ ହିଁ ଲେଖିଦେଲି। ଆମେ ଦୁଇଟା ୱାର୍କର ଅଛେ, ୱାର୍କର ଏ ଆଉ ୱାର୍କର ବି ଦୁଇଟା ଅଛନ୍, ସେମାନଙ୍କର ଆର୍ନିଂ କ୍ୟାଲକୁଲେସନ କର୍ମା। ଷ୍ଟ୍ରେଟ୍ ପିସ୍ ରେଟ୍ ସିଷ୍ଟମ ଆଉ tailor differential piece rate system short form ଥି ଲେଖି ଦେଇଛେ, ବୁଝି ପକାବ ତମେ। କ୍ୱେଶ୍ଚନ ଭି ଅଛେ ଦେଖ। ଏ କେତେ ୟୁନିଟ୍ ବନେଇଛେ? 1300ଟା। ଆଉ ବି କେତେ ୟୁନିଟ୍ ବନେଇଛେ? 1500 ପର ଡେ, ହେଁ? ଦିନେ ଥି ଏତ୍କି ୟୁନିଟ୍ ବନେଇଛନ୍ ତାପନେ। ଧ୍ୟାନ ଦିଅ, ପଛେ ଲେଖବ, ଲେଖବାର ଲାଗି ଟାଇମ ଅଛେ। ନର୍ମାଲ ରେଟ୍ ପର ଆୱାର 180, ମାନେ ଘଣ୍ଟେ ଥି 180 ଟଙ୍କା ମିଲୁଛେ ତାହାକୁ। ଘଣ୍ଟେ ଥି କେତେ ମଜଦୁରୀ ମିଲୁଛେ? ଆଉ ଷ୍ଟାଣ୍ଡାର୍ଡ ଟାଇମ ପର ୟୁନିଟ୍ 20 ସେକେଣ୍ଡ, ତାର ମାନେ କାଣା? ଗୁଟେ ସାମାନ ବନାବାର କେ 20 ସେକେଣ୍ଡ ଲାଗ୍ସି, ମାନେ 20 ସେକେଣ୍ଡ ଥି ଗୁଟେ ସାମାନ ବନି ଯାଉଛେ। ବେଲେ ହମକେ କାଁ କର୍ ଲାଗବା? ଷ୍ଟ୍ରେଟ୍ ପିସ୍ ରେଟ୍ ସିଷ୍ଟମ ଆଉ ଟେଲର ପିସ୍ ରେଟ୍ ସିଷ୍ଟମ ଥି ଇମାନଙ୍କର ମାନେ ଆର୍ନିଂ କେତେ ଦେଖମା। ତ ମୁଇଁ ପହଲା କାଁ କରୁଛେଁ, ଷ୍ଟ୍ରେଟ୍ ପିସ୍ ରେଟ୍ ସିଷ୍ଟମ ଥି ଇମାନଙ୍କର ଆର୍ନିଂ କ୍ୟାଲକୁଲେସନ କରୁଛେଁ। ଦେଖ, ଷ୍ଟ୍ରେଟ୍ ପିସ୍ ରେଟ୍ ସିଷ୍ଟମ ଥି କିଛି କରବାର ନିନ, ଯେତ୍କିଟା କାଣା କରିଛନ୍, ସାମାନ ବନେଇଛନ୍ ଇନଟୁ ରେଟ୍ ପର ୟୁନିଟ୍ ଇନଟୁ କରିଦେଲେ ହେଇଯିବା ତାକର ଆର୍ନିଂ। ଆଏ କି ନୁହେଁ? ଲେକିନ୍ ଇନେ ଗୁଟେ ଜିନିଷଟେ ନିନ, ଇନେ ରେଟ୍ ପର ୟୁନିଟ୍ ହିଁ ଗାୟବ ଅଛେ, ବେଲେ ଇନଟୁ କାହାର ସଙ୍ଗେ କର୍ମା ବୋ? ମାନେ ଗୁଟେ ସାମାନ ବନାଲେ କେତେ ଟଙ୍କା ମିଲବା, ହେଟା ହିଁ ନିନ। ଦେଇଛେ? ଦେଇଛେ କାଁ? ଦେଖ ତ, ପର ଆୱାର ଦେଇଛେ, ପର ୟୁନିଟ୍ ଦେଇଛେ? ହମକେ ପର ୟୁନିଟ୍ ଦରକାର, ଇନେ ପର ଆୱାର ଦେଇଛେ। ମାନେ ଘଣ୍ଟେ ଥି 180 ଟଙ୍କା କାଁ କରୁଛାଁ? କମଉଛାଁ। ମତେ ଘଣ୍ଟେର ଦରକାର ନିନ ଭାଇ, ମତେ ଗୁଟେ ସାମାନ ବନାଲେ କେତେ ଟଙ୍କା ମିଲବା ହେଟା କହ। ଆଉ ଗୁଟେ ଷ୍ଟାଣ୍ଡାର୍ଡ ପ୍ରଡକ୍ସନ ଦରକାର, ଏଖେନ୍ ଜଷ୍ଟ ବତେଇଛେଁ। ଇ ଦୁଇଟା ଜିନିଷ ପାଇଲେ ଆମେ ସବୁ ସଲଭ କରି ପାରମା। ତ କେନ୍ତା ସଲଭ କର୍ମା ଦେଖ, ରେଟ୍ ପର ୟୁନିଟ୍ କେନ୍ତା ବାହାର କର୍ମା? ଘଣ୍ଟେ ଥି କେତେ ଟଙ୍କା ପାଉଛନ୍? 180 ଟଙ୍କା ପାଉଛନ୍। ଦେଖମା ଆମେ ଘଣ୍ଟେ ଥି କେତେଟା ସାମାନ ବନଉଛାଁ, ପଇସା ଡିଭାଇଡେଡ ବାଇ ସାମାନ କରିଦେଲେ ପର ୟୁନିଟ୍ ବାହାରି ଯିବା ହେନ। ତ ଦେଖ, ମୁଇଁ ଗୁଟେ ୟୁନିଟ୍ ବନାବାର ଲାଗି କେତେ ଟାଇମ ନଉଛେଁ? 20 ସେକେଣ୍ଡ। ଗୁଟେ ସାମାନ ବନାଲେ 20 ସେକେଣ୍ଡ ନଉଛେଁ, ମାନେ ମୁଇଁ 1 ମିନିଟ୍ ଥି କେତେଟା ସାମାନ ବନାବି ବୋ? ତିନଟା ସାମାନ। 1 ମିନିଟ୍ ଥି କେତେଟା ସାମାନ? ତିନଟା ସାମାନ। 60 ମିନିଟ୍ ୟା ଫିର 1 ଆୱାର କେତେଟା ସାମାନ ବନାବି? 180ଟା ବନାବି କି ନି ବନେ? ବୁଝଲ? ଯଦି 20 ସେକେଣ୍ଡ ଥି ଗୁଟେ ସାମାନ ବନି ଯାଉଛେ, ବେଲେ 1 ମିନିଟ୍ ଥି ତିନଟା ସାମାନ ବନବା। ଆଉ 1 ଘଣ୍ଟା ଥି 180ଟା ୟୁନିଟ୍ ବନାବି। ଧ୍ୟାନ ଦିଅ, ମୁଇଁ 1 ଘଣ୍ଟା ଥି କେତେ ୟୁନିଟ୍ ବନଉଛେଁ? ଆଉ 1 ଘଣ୍ଟା ଥି କେତେ ପଇସା ମିଲୁଛେ? ବେଲେ ରେଟ୍ ପର ୟୁନିଟ୍ କେନ୍ତା ବାହାରସି? Rate per unit equal to 180 ଟଙ୍କା, ଯେନ୍ଟା ଘଣ୍ଟେ ଥି କମଉଛେଁ, ଆଉ ଘଣ୍ଟେ ଥି କେତେଟା ସାମାନ ବନଉଛେଁ? 180ଟା ସାମାନ। ବେଲେ ଗୁଟେ ଗୁଟେ ସାମାନ ଥି 1-1 ଟଙ୍କା ମୁଇଁ କମଉଛେଁ। ବୁଝଲ? ଗୁଟେ ସାମାନ ବନାଲେ କେତେ ଟଙ୍କା କମଉଛେଁ? ଇଟା ଧ୍ୟାନ ସେ ବୁଝଲ ତ? କେନ୍ତା କରଲି? ଘଣ୍ଟେ ଥି କେତେ ଟଙ୍କା କମଉଛେ, ଏଟା ତ ଅଲରେଡି ଦେଇଛେ। ଘଣ୍ଟେ ଥି କେତେଟା ସାମାନ ବନଉଛେ, ସେଟା ବାହାର କରଲି ମୁଇଁ, ଡିଭାଇଡ କରିଦେଲି, ମାନେ ଗୁଟେ ସାମାନର କେତେ ମିଲୁଛେ ଜଣା ପଡ଼ିଗଲା। ତ ଇଟା ହେଲା ରେଟ୍ ପର ୟୁନିଟ, ମାନେ ଗୁଟେ ଥି ଗୁଟେ ସାମାନ ବନାଲେ ଏତେ ଟଙ୍କା ମିଲୁଛେ। ଆଉ ଗୁଟେ କାଣା ଦରକାର ମତେ? ଇଟା ଫାର୍ଷ୍ଟ ଗୁଟେ ସିଢ଼ି ସଲଭ ହେଲା। ଆଉ ଗୁଟେ ହେଲା ଷ୍ଟାଣ୍ଡାର୍ଡ ଆଉଟପୁଟ ପର ଡେ, ମାନେ ଦିନେ ଥି କେତେଟା ସାମାନ ବନାବାର କଥା, ଷ୍ଟାଣ୍ଡାର୍ଡ ଆଉଟପୁଟ। ଦେଖ, ଘଣ୍ଟେ ଥି, 1 ଆୱାର ଥି 180ଟା ୟୁନିଟ ବନୁଛେ, ବନୁଛେ କି ନି ବନବାର? ବଏଲେ ଦିନେ ଥି 8 ଘଣ୍ଟା କାମ କରବ, ବଏଲେ 8 ଘଣ୍ଟା ଥି କେତେଟା ସାମାନ ବନବା? 180 ଇଣ୍ଟୁ 8 କେତେ ହେବା? 180 ଇଣ୍ଟୁ 8 ମାନେ 1440 ୟୁନିଟ ତମକେ ଦିନେର ଟାର୍ଗେଟ ଅଛେ, ଏତକି ବନାବାର କଥା। ଏଟା ଷ୍ଟାଣ୍ଡାର୍ଡ ଟାର୍ଗେଟ ହେ। କେଁ ଟାର୍ଗେଟ ହେ? ଏଖେନ୍ ସବୁ ସଲଭ ହେଇଯିବା। ବୁଝଲ କି ନି ବୁଝଲ? ତ ଷ୍ଟ୍ରେଟ୍ ପିସ୍ ରେଟ୍ ସିଷ୍ଟମ ଥି ପଲେଇ ଆସୁଁ ପହଲା। ଷ୍ଟ୍ରେଟ୍ ପିସ୍ ରେଟ୍ ସିଷ୍ଟମ ଥି କିଛି କରି ନି ଲାଗେ। ଏ ୱାର୍କର ଆଉ ବି ୱାର୍କର ନେମା। ଏ ୱାର୍କର କେତେଟା ଇଟା ବନେଇଛେ? 1300ଟା। ବି ୱାର୍କର କେତେଟା ଇଟା ବନେଇଛେ? 1500ଟା। ଗୁଟେ ଇଟା ବନାଲେ କେତେ ଟଙ୍କା ମିଲୁଛେ? 1 ଟଙ୍କା। ଇନେ ବି 1 ଟଙ୍କା। ଏଖେନ୍ ବାହାର କରିଛେଁ ପରେ ଗୁଟେ ଇଟା ବେଲେ ଇ 1300ଟା ଇଟା ବନେଇଛେ ବେଲେ କେତେ ପାଏବା? 1300। ଇ 1500ଟା ଇଟା ବନେଇଛେ ବେଲେ କେତେ ପାଏବା? 1500। ସିମ୍ପଲ। ବୁଝଲ କି ଆଉ ଥରେ ବୁଝାମା? ତାପରେ ଟେଲର ନିକେ ପଲେଇ ଆଇବା। ଇଆଡ଼େ ଧ୍ୟାନ ଦିଅ, ଟେଲର ସିଷ୍ଟମ, ଏ ଆଉ ବି। ଧ୍ୟାନ ଦିଅ, ପଛେ ଲେଖବ। ଟେଲର ସିଷ୍ଟମ କାଁ କହେସି? ତମେ ଟାର୍ଗେଟ ଦିଆଯିବା, ଟାର୍ଗେଟ ନୁ କମ କାମ କରଲେ 80%, ଟାର୍ଗେଟ ନୁ ଜାଦା କାମ କରଲେ 120% ପଇସା ମିଲବା। ତମକେ ଟାର୍ଗେଟ କେତେ ଦିଆଯାଇଥିଲା ଦିନେ ଥି? 1440ଟା ଇଟା ବନାବାର ଲାଗି। ଏ କେତେ ବନେଇଛେ? 1300। ଆଉ ବି, ମାନେ ଏ କମ ବନେଇଛେ, ବି ଜାଦା। ବୋଲେ ଏ କେ ଯେତେ ପଇସା ମିଲବାର କଥା, ତାର 80% ପଇସା ମିଲବା, 20% କାଟି ଦେମା। ଆଉ ବି କେ ଯେତେ ପଇସା ମିଲବାର କଥା, ତାର 20% ଏକ୍ସଟ୍ରା ଦେମା। ହେ କି ନୁହେ? ତ ଇନେ ତ ମୁଇଁ ଅଲରେଡି କାଲକୁଲେସନ କରିଛେଁ ତାକର ପଇସା, ଫିର କାଁ ଯେ ଆଉ କାଲକୁଲେସନ କରବି? ତ ଏ କେ କେତେ ମିଲବାର କଥା? 1300। ଆଉ ବି କେ? ଲେକିନ ଇନେ 80% ପଇସା ମିଲବା, କାଁ ଯେ କି କମ କାମ କରିଛେ, ଆଉ ଇ 120%। ତ କେତେ ହେବା? 1300ର 80% 1000, 1040। ଆଉ ତାକେ 1800। ଇନେ କିଏ ବୁଝଲ କି କନଫ୍ୟୁଜ ହେଇଗଲ କେନ୍ତା କରଲି ଯେ? ଧ୍ୟାନ ଦିଅ ଇନେ। ଇନେ ଦେଖ, କିଛି କନଫ୍ୟୁଜନର ନିନ। ଇମାନକେ ଯଦି ୟୁନିଟ ହିସାବ ସେ ପଇସା ମିଲତା ବେଲେ ଏ ତ 1300 ବନେଇଛେ, 1 ଟଙ୍କା, 1300 ଟଙ୍କା ତାକେ ବି ମିଲତା, ଆଉ ବି କେ 1500 ଟଙ୍କା ମିଲତା। ଯେହେତୁ ଟେଲର କରୁଛାଁ ବେଲେ ଇତାର କମ କାମ କରିଛେ ବେଲେ 80%, ଆଉ ତାକେ 120% ଥି ମଲ୍ଟିପ୍ଲାଏ କରିଦେଲି। ଇଟା ଥିଲା କଥା। ବୁଝଲ କି ନି ବୁଝଲ? କନଫ୍ୟୁଜ ହେଇଗଲ? ଇନେ ଠିକ ବୁଝଲ ତ? ଇଟା ଇମ୍ପୋର୍ଟାଣ୍ଟ କ୍ୱେଶ୍ଚନ ହେ।